ଆଜ୍ଞା ମାନେ, ପୁଣି ଥରେ ଆପଣମାନକେ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଉ ଯେନ୍ ଆମର୍ ପୁଅ ଝିଅମାନେ, ଯେନ୍ ଛାତ୍ରଛାତ୍ରୀମାନେ, ସେମାନେ ସ୍କଲାରସିପ୍, ଆମର୍ ପୋଷ୍ଟ ମେଟ୍ରିକ୍ ସ୍କଲାରସିପ୍ ଯେନ୍ଟା ସେମାନେ ଆପ୍ଲାଏ ନାଇଁ କରବାର୍, ସେମାନଙ୍କର୍ ଲାଗି ଗୁଟେ ଖୁସି ଖବର୍ ଆଏ କି ସରକାର୍ ତାଙ୍କର୍ ଲାଗି ଯେନ୍ଟା ଆପ୍ଲାଏ କରିପାରବେ, ସେଥିର୍ଲାଗି ଡେଟ୍ଟାକେ ଆଗ୍କେ ବଢ଼େଇଛନ୍, ଯେନ୍ଟା କି ଆମର୍ ଜାନୁଆରୀ ମାସର୍ 31 ତାରିଖ ତକ୍ ଡେଟ୍ଟାକେ ଏକ୍ସଟେଣ୍ଡ କରାହେଇଛେ, ଯେନ୍ଟା କି ଆପଣମାନେ, ଆମେ ଯଦି ଅଫିସିଆଲ୍ ସାଇଟ୍କେ ଯାଇକରି ବି ଯଦି ଦେଖମା ବଏଲେ ସେ ଜିନିଷଟା ଦେଖଉଛେ। ତ ଚାଲୁନ୍ ଦେଖି ପକାମା ସେ ଜିନିଷଟା, ମୁଇଁ ସ୍କ୍ରିନ୍ରେ ଆପଣମାନଙ୍କୁ ଦେଖେଇ ଦଉଛେ। ହଁ, ତ ଆଜ୍ଞାମାନେ, ଇ ଜାଗାରେ ଆପଣମାନେ ଦେଖିପାରୁଥିବେ, ଆମର୍ ମୋବାଇଲ୍ ସ୍କ୍ରିନ୍ରେ ଆମେ ପୋଷ୍ଟ ମେଟ୍ରିକ୍ ସ୍କଲାରସିପ୍ ଲେଖିକରି ସର୍ଚ୍ଚ କରିଛୁଁ। ତାର୍ପରେ ଦେଖୁନ୍, ଇନ ଷ୍ଟେଟ୍ ସ୍କଲାରସିପ୍ର ଯେନ୍ ଅଫିସିଆଲ୍ ପେଜ୍ଟା, ତାର୍ ୱେବସାଇଟ୍ର ଯେନ୍ଟା ତାର୍ ମାନେ ଓପନ୍ ହେଇଛେ, ପହଲାରେ ଯେନ୍ଟା ଅଛେ ଆପଣମାନେ ଦେଖିପାରୁଥିବେ। ତ ଆପଣମାନେ ବି ଇ ପ୍ରକାର ଭାବେ ଲେଖିକରି ସର୍ଚ୍ଚ କରିନଉନ୍, ଆଉ ଇ ଯେନ୍ ପହଲା ଯେନ୍ ଦେଖୁଛେ ସେନ କ୍ଲିକ୍ କରିନଉନ୍। ତାର୍ପରେ ଆମର୍ ପେଜ୍ଟା ଯେନ୍ଟା ଓପନ୍ ହେଇସାରିଛେ, ଆପଣମାନେ ଦେଖିପାରୁଥିବେ। ଆମେ ଯଦି ତଲ୍କେ ତଲ୍କେ ସ୍କ୍ରୋଲ୍ କରି କରି ଯିମା ବଏଲେ ଇନ ଦେଖୁନ୍, Post Matric Scholarship last date apply 31 January 2025 ଦେଖଉଛେ, ଯେନ୍ଟା କି ଆମର୍ ପହଲାରୁ ଥିଲା 15 ଡିସେମ୍ବର 2024। ସେ ଜିନିଷଟା ସରକାର ଯେନ୍ମାନେ ଆପ୍ଲାଏ ନାଇଁ କରବାର୍ ଆଜି ତକ୍, ସେମାନେ ଯେନ୍ତା କରିପାରବେ, ସେଥିର୍ଲାଗି ଇ ଜିନିଷ୍କେ ଆଗ୍କେ ବଢ଼େଇଛନ୍। ତ ଯେନ୍ମାନଙ୍କର୍ ପାଖେ କାଗଜ ପତର୍ ନାଇଁ ଥାଇ, ଯେନ୍ତା କି ଆମର୍ ରେସିଡେନ୍ସ ସାର୍ଟିଫିକେଟ୍ ହଉ ଅବା କାଷ୍ଟ ସାର୍ଟିଫିକେଟ୍ ହଉ, ରେସିଡେନ୍ସ ସାର୍ଟିଫିକେଟ୍ ତ ନାଇଁ ଲାଗେ, ଇନକମ୍ ସାର୍ଟିଫିକେଟ୍ ଆଉ ଆମର୍ କାଷ୍ଟ ସାର୍ଟିଫିକେଟ୍ ଯେନ୍ଟା ଲାଗୁଛେ, ସେ ଜିନିଷଟା ନାଇଁ ଥାଇ ସେମାନେ ବନେଇଥିଲେ, ତ ସେମାନକେ ବି ଟିକେ ଟାଇମ୍ ମିଲି ଯାଇଛେ। ତ ଆପଣମାନେ ସେ ଜିନିଷଟା ଦେଖିନଉନ୍। ଆଉ ଯଦି ଆପଣମାନେ ତଲ୍କେ ସ୍କ୍ରଲ୍ କଲା ପରେ ଇ 31 ଜାନୁଆରୀ ଯେନ୍ଟା, ସେଟା ନାଇଁ ଦେଖାବା ନୋଟିଫିକେସନ୍ରେ, ତାହେଲେ ପୋଷ୍ଟ ଗ୍ରାଜୁଏଟ୍ ଜେନେରାଲ୍ରେ କ୍ଲିକ୍ କରୁନ୍। ତ ଆପଣମାନକେ ଇ ଜିନିଷଟା ଦେଖେଇଦେବା, ଯେନ୍ଟା କି ଲାଷ୍ଟ ଡେଟ୍ଟା ହଉଛେ 31 ଜାନୁଆରୀ 2025 ତାରିଖ ଏ। ତ ଆପଣମାନେ ଯେତେ ଜଲ୍ଦି ହେବା ଆପ୍ଲାଏ କରି ପକଉନ୍। ଆଉ ଇତାର୍ ଆଗରୁ ଆମର ଗୋଟେ ଭିଡ଼ିଓଟେ ଆସିଥିଲା, ଯେନ୍ଟା କି ଆପଣମାନେ ଦେଖିଥିବେ, ଯେନ୍ଠାରେ କୁହାଯାଇଥିଲା କି 31 ଡିସେମ୍ବର 2024 ଲାଷ୍ଟ ଡେଟ୍ ସରକାର ଦ୍ୱାରା ଏକ୍ସଟେଣ୍ଡ କରାଯାଇଛେ। ଯେନ୍ ଜିନିଷ୍ କି ଏଛିନ୍ ବି ଆମେ ଯଦି ସର୍ଚ୍ଚ କର୍ମା Post Matric Scholarship last date 2024 Odisha extend ମାରିକରି ଯଦି ଆମେ ସର୍ଚ୍ଚ କର୍ମା ବଏଲେ ଇନ ଆପଣମାନେ ଦେଖିପାରୁଥିବେ, ଲାଷ୍ଟ ଡେଟ୍ଟା ଆମର୍ 31 ଡିସେମ୍ବର 2024 ଏଛେନ୍ ବି ଦେଖଉଛେ, ଯେନ୍ଟା କି ଆମର୍ ପେଜ୍ର ବାହାରେ। ଇଟା ବି ଅଫିସିଆଲ୍ ସାଇଟ୍ ଏ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଇନ 31 ଡିସେମ୍ବର 2024 ଦେଖଉଛେ, ଯେନ୍ଟା କି ପୁରୁଣା ଏକ୍ସଟେଣ୍ଡ ଡେଟ୍ ଏ, ଆପଣମାନେ ଦେଖିପାରୁଥିବେ। କିନ୍ତୁ ସରକାର ଦ୍ୱାରା ଆଉ ଗୁଟେ ଡେଟ୍ ତାର୍ ମାନେ ଦିଆଯାଇଛେ, ଯେନ୍ଟା କି ତାର୍ ମାନେ ଆପଣମାନେ ଯଦି ଅଫିସିଆଲ୍ ସାଇଟ୍ର ସେ ଭିତରକେ ଯିବେ ବଏଲେ ଭିତର ସାଇଟ୍ରେ ଯେନ୍ ନୋଟିଫିକେସନ୍ ଅଛେ ସେନ ଦେଖଉଛେ। କିନ୍ତୁ ଇ ଜିନିଷଟା ଆଗରୁ ଯେନ୍ଟା ସରକାର ତାର୍ ମାନେ କରିଥିଲେ, ସେ ଜିନିଷଟା ଆଗ୍କେ ବଢ଼ାଯାଇଛେ। ଆମେ ଯଦି ଇନ କ୍ଲିକ୍ କର୍ମା ବଏଲେ ଆପଣମାନେ ଦେଖିପାରୁଥିବେ, ମୁଇଁ କ୍ଲିକ୍ କରି କରି ଆପଣମାନକେ ଦେଖେଇ ଦଉଛେ। ତ କ୍ଲିକ୍ କଲା ପରେ ଦେଖୁନ୍, ନୂଆ ପେଜ୍ଟା ଓପନ୍ ହଉଥିବା। ତ ନୂଆ ଆମର ଯେନ୍ ପୋଷ୍ଟ ମେଟ୍ରିକ୍ ସ୍କଲାରସିପ୍ଟା ଦେଖୁନ୍, ଓପନ୍ ହେଇଯାଇଛେ ଅଫିସିଆଲ୍ ସାଇଟ୍ ଯେନ୍ଟା। ତ ତଲକେ ଆଇଲା ପରେ ଇନ ଲାଷ୍ଟ ଡେଟ୍ 31 ଜାନୁଆରୀ 2025 ଦେଖଉଛେ। ତ ଆପଣମାନେ ଚିନ୍ତା ନାଇଁ କରୁନ୍, 31 ଜାନୁଆରୀ 2025 ତକ୍ ଆପଣମାନେ ଯେନ୍ମାନେ ବି ଆପ୍ଲାଏ ନାଇଁ କରବାର୍, ସେମାନେ ଆପ୍ଲାଏ କରି ପକଉନ୍। ଆମର୍ ଭିଡ଼ିଓ ଦେଖିଥିବାରୁ ଆପଣମାନଙ୍କୁ ଧନ୍ୟବାଦ।